ନାଇଁ କାଁ? ସର୍ବପ୍ରଥମେ ନମସ୍କାର। ଆଉ କୌଣସି କଳାକାରକେ ଆମର ଆକ୍ଷେପ କରବାର ନାଇଁନ, କଳାକେ ସମ୍ମାନ ଜଣାଉଛେଁ। କିନ୍ତୁ ଆପଣଙ୍କୁ ମୁଇଁ ଆପଣଙ୍କର ଠାନୁ ଗୁଟେ ପ୍ରଶ୍ନର ଉତ୍ତର ଜାଣବାର ଲାଗି ଚାହୁଁଛେଁ। ଆର୍ ମୋର୍ ପ୍ରଶ୍ନ ହେଲା, ମୋର୍ ଶଲା ଘରକେ କୁନୁଆ ଗଲି, ମୋର୍ ଶାଲୀ ମୋର୍ ଶଲାର କନିଆର ସାଙ୍ଗେ ପିରତି କଲି। ମୋର୍ ଗର୍ଭରୁ ଜନମ ହେଲା ମୋର୍ ଶାଲୀ, ମୋର୍ ଶାଲୀ ଜନମ କଲା ମୋର୍ ବଡ଼ଖା ଦଦାକେ, ମୋର୍ ଦଦା ଜନମ କଲା ଦୁଇଟା ଝି, ବଡ଼ ଝିକେ ବିହା ହେଲେ, ବିହା ହେଲା ମୋର୍ ବଡ଼ ପୁଅ, ସାନ୍ ଝିକେ ବିହା ହେଲି ମୁଇଁ। ଇଟା ଟିକେ ବୁଝେଇକିରି କହେବେ, ଦର୍ଶକ ମାନେ ଅଛନ୍, ଜାନବେ। ଆଗୋ ବାବୁ, ଯେ ଲମ୍ହା ତ ଅଛେ, ତମେ କିଛି ସୋର ଘର ପାଇଲ ପିଲା, ବୁଝି ପାରଲ? ମୁଇଁ ତ ସୋର ନି ପାଇଲି, ଜାନିଛ ତ ଭଇଁରୀଟା। ଇ ଆସଲେ ପତରାମା ନ ବୋଲୁଛନ୍ କାଁ ବୋଲୁଛନ୍। ହଁ। ଆଜ୍ଞା, ବୁଝି ନି ହେଲା, ଆର୍ ଥରେ ଆସନ୍। ହଁ। ଶଲା ଘରକେ କୁନୁଆ ଗଲି। ହଁ। ବଏଲେ? ମୋର୍ ଶଲାର କନିଆର ସାଙ୍ଗେ ପିରତି କଲି। ପିରତି କଲି। ଯେ ମୋର୍ ଗର୍ଭରୁ ଜନମ ହେଲା ମୋର୍ ଶାଲୀ। ଶଲାର କନିଆର ସାଙ୍ଗେ ପିରତି କଲାକେ ଶାଲୀ ନିଜର ଗର୍ଭରୁ ଜନମ ହଉଛେ। ହଁ, ଆର୍ କାଣା କହୁନ୍? ହଁ। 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 ବାବଲୁ, ମୋର୍ ଶଲା ଘରକେ କୁନୁଆ ଗଲି। ମୋର୍ ଶଲାର କନିଆର ସାଙ୍ଗେ ପିରତି କଲି। ହଏ, ହଏ। ଯେ ମୋର୍ ଗର୍ଭରୁ ଜନମ ହେଲା ମୋର୍ ଶାଲୀ। ହଁ, ତମର ଗର୍ଭରୁ। ଆର୍ କାଁ କରବୁ? ମୋର୍ ଶାଲୀ ଜନମ କଲା ମୋର୍ ବଡ଼ଖା ଦଦାକେ। ହଁ, ହଁ। ମୋର୍ ବଡ଼ଖା ଦଦା ଜନମ କଲା ଦୁଇଟା ଝି। ଭାଇ, ଲୋକ୍ ମାନେ ବି ଜନମ କରୁଛନ୍। ଆଗୋ, ଧନ୍ୟବାଦ ରେ ହିରୋ। ଆଗୋ। ଯେ ମୋର୍ ବଡ଼ ଦଦାର ବଡ଼ ଝିକେ ବିହା ହେଲା ମୋର୍ ପୁଅ। ହଏ। ଆର୍ ତାର୍ ସାନ୍ ଝିକେ ବିହା ହେନି ମୁଇଁ। ମା ବନେ ଜିରେ ଅଛ। ହଏ। ତୋର ପର୍ସନ କେ ବି ରେ ବୁଆ, ମୋର୍ କଲିଜା ପାଏନ୍ ହେଇଗଲାନ। ସଖା। ପ୍ରଶ୍ନ କେନ୍ତା ହେଇଛେ ଜାନିଛୁ? ମୁଇଁ ନାଇଁ ଜାନେ ବୁଆ। ଆଜ୍ଞା, ଏତେ ପ୍ରଶ୍ନ ଯେ ଭୁଲ ଥିଲେ ବାକି ଏତ୍କି ଲୁକେ ହେନିସ୍ତା ନି କରବ। ସବୁ ଜିନିଷ ଯେତେଟା କହିଛନ୍ କହି ପାରମା ବୋଲି କଥା ନୁହେଁ। ପଚାରିଲା ପ୍ରଶ୍ନ ବ୍ରହ୍ମାକେ ଅଗୋଚର ଆଜ୍ଞା। ଆମେ ସମୁଦ୍ରର ପାନିରେ କାଠି ଜୁଖି ନି ପାରି। ଆଜ୍ଞା, ସରସ୍ୱତୀ ମା ତ ହେଟା କହେବା ଲାଗି ତାକର ନାତି କି ତାକର ପୁଅ କାଁ ଯେ ଆମେ ହେଲେ କହି କୁହା ପାରମା, ସରସ୍ୱତୀ ମା। ସଖା। ଏ ଆଗୋ ବାବୁ, ନେଲା ବୋଲେ 30,000 ନେବାର, ପ୍ରଶ୍ନର ଉତ୍ତର ନାଇଁ ଦିଅ, ଭୁଲ ନାଇଁ ବାଛ ଆଜ୍ଞା ମାନେ। ଆମର ଆଡ଼େ ହଉଛି, ଆଡ଼େ ନାଇଁ ହୋ। ଇ ଗୁଟେ କଥା ତ କହେସନ୍ ରେ ବାବୁ, ସ୍ତ୍ରୀକୁ ନ ଯିବୁ ପରତେ ବୋଲି। ପିଟି ଦେବ ନାଇଁ ଗାଁ। ଏ ଧୁରେ ଧାତ ଘୁଚି ଯାସୁଲ 17 ହାତ ମଠିଆ ବାଜଲା ଗୋରିଆକେ, ଲାଜ ନାଇଁ ଘାଡ଼ସୁଆ ବାବୁଲୁ। ମତେ ସଖା। ଲାଜ ନାଇଁ ନ, ହଁ। କେନ୍ତା ହେଇଛେ ଜାନିଛୁ କାଁ? ଆଜ୍ଞା, ଜଳନ୍ଧର ଦତ୍ତ ପୁଣି ଆର ଅତ୍ୟାଚାର କଲା। ଏ ବା, ମୁଇଁ ଶୁଣସି ଟିକେ ଗପ କହ। ସଖା। ହଁ। ଜଳନ୍ଧର ଦତ୍ତ ଅତ୍ୟାଚାର କରିଦେଲା। ହଏ, ହଏ। ହଁ। ଯେତେବେଲେ ଅତ୍ୟାଚାର କରିଦେଲା, ହଁ। ସେ ଜଳନ୍ଧର ଦୈତ୍ୟକେ କେହି ବି ମାରି ନି ପାରେ। କେହି ନି ପାରଲେ। କେହି ନି ମାରି। କେଡ଼େ ନି ସେ ଦୈତ୍ୟ ରେ। ଯେତେବେଲେ କେହି ନି ମାରି ପାରଲେ, ହଁ। କେନ୍ତା ହେଲା ଜାନିଛୁ କାଁ? କାଁ ହେଲା ରେ ବୁଆ? ବାବୁରେ, ଜଳନ୍ଧର ଦୈତ୍ୟକୁ ଯେ ଦେବତା ମାରି ନେଇ ପାରିଲେ। ବାବୁରେ ବିଷ୍ଣୁଙ୍କର ଚାମରରେ ରେ, ଆର ଗୁହାରି କରିଲେ। ଜଳନ୍ଧର ଦୈତ୍ୟକେ ଯେତେବେଲେ ମାରି ନି ପାରଲେ, ବିଷ୍ଣୁକେ ପ୍ରାର୍ଥନା କରିଥିଲେ। ଗୁହାରି କରୁଛନ୍, ଇଟା କେନ୍ତା କରି ମରାମା ବୋଲୁଥିବେ? ସଖା, ହଁ। ଯେ ବିଷ୍ଣୁଙ୍କର ଶଲା କିଏ? ଜଳନ୍ଧର ଦୈତ୍ୟ। କେନ୍ତା କା? ବିଷ୍ଣୁଙ୍କର ଶଲା ଜଳନ୍ଧର। ହଁ। ଯେତେବେଲେ ବିଷ୍ଣୁ ଭଗବାନ ଜଳନ୍ଧରକେ ନି ମାରି ପାରଲେ, ହଁ। ଲକ୍ଷ୍ମୀକେ ଆର୍ ବିଷ୍ଣୁକେ ଜଳନ୍ଧର ଚାଲ, ତୁଇ ତ ରେ ବିଷ୍ଣୁ ମୋର୍ ଠାନେ ହାରିଗଲୁ, ମୋର୍ ଘରକେ ଚାଲ, ମୋର୍ ଘରେ ରହବୁ। ଇଟା ଜଳନ୍ଧର ହେନ୍ତା ବୋଲଛେ। ବିଷ୍ଣୁ ଆର୍ ଲକ୍ଷ୍ମୀ ଜଳନ୍ଧରର ପୁରକେ ଆସଲେ। ହଁ। ତ କୁନୁ ଆଇଲୁ? ହଁ, ହଁ, ହଁ। ସଖା। ସଖା। ମୋର୍ ଶଲା ଘରକେ କୁନୁଆ ଗନି। ହଁ। ମୋର୍ ଶଲାର କନିଆର ସାଙ୍ଗେ ପିରତି ଗନି। ଏ ବୁଆ ଗୋ। ସଖା। ହଁ। ଆରେ ଶିବ ମାରି ନାଇଁ ପାରିଲେ, ଆର୍ ଜଳନ୍ଧର ଦୈତ୍ୟ। ଆଜ୍ଞା ବୃନ୍ଦାବତୀ ପତି ସେବା ଆର୍ କରିଥିଲା ସେ ତ। ବୃନ୍ଦାବତୀ ପତି ସେବା ଯେତେବେଲେ କଲା, ଶିବ ମାରି ନି ପାରିଲେ। ଆର୍ କାହିଁ ମାରି ପାରବେ? ଯେ ଜଳନ୍ଧର ଦୈତ୍ୟ ମୁଇଁ ଶିବ ହେଇକରି ଯିମି ଆରୁ ପାର୍ବତୀକେ ହରଣ କରିଦେମି ବଏଲା। ଏ ବୁଆ ଗୋ। ମାୟା ଯୁଦ୍ଧ ଚାଲିଛେ ଶିବର ସାଙ୍ଗେ। ହଁ। ଆର୍ ଜଳନ୍ଧର ଦୈତ୍ୟ ଶିବ ରୂପରେ ପଲେଇ ଆସଲା। ଏ ବୁଆ ଗୋ। ଯେତେବେଲେ ପଲେଇ ଆସଲା, ପାର୍ବତୀ ଚିନ୍ତା କଲେ ଭଗବାନ ବିଷ୍ଣୁକେ। ଯେ କାଁ ବୋଲି ଚିନ୍ତା କରୁଛନ୍? କାଁ ବୋଲି? ଏ ଆଗେ ପ୍ରଭୁ ନାରାୟଣ ମତେ ରକ୍ଷା କର। ଆଜି ମାୟା ଶିବ ହୋଇଅଛେ ଇ ଜଳନ୍ଧର ବୀର। ସଖା, ପାର୍ବତୀ ଚିନ୍ତା କଲେ ବିଷ୍ଣୁକେ, ହେ ପ୍ରଭୁ, ଆଜି ଜଳନ୍ଧର ଦୈତ୍ୟ ଶିବ ରୂପେ ଆସିକରି ମତ୍ ସତୀ ତ ଯଦି ହରଣ କରିଦେବା, ଶିବକେ ମାରିଦେବା ଜଳନ୍ଧର ଦୈତ୍ୟ। ଆର୍ ତୁମେ ମତେ ରକ୍ଷା କର ବୋଇଲେ। ଆଚ୍ଛା। ଯେ କେନ୍ତା କଲେ ବିଷ୍ଣୁ ଭଗବାନ? କେନ୍ତା କଲେ? ଆରେ କପଟରେ ଜଳନ୍ଧର ରୂପକେ ଧରିଲେ। ଓହୋ, ଧରିଲେ। ଆରେ ବୃନ୍ଦାବତୀକୁ କପଟେ ହରଣ କରିଲେ। ସଖା, ମୋର୍ ଶଲା ଘରକେ କୁନୁଆ ଗଲି, ମୋର୍ ଶଲାର କନିଆର ସାଙ୍ଗେ ପିରତି କଲି। ସେଟା ସେଟା ହଉଛେ। ତ ବୃନ୍ଦାବତୀକେ କପଟରେ ହରଣ କରିଦେଲି। ଯେ ମୋର୍ ଗର୍ଭରୁ ଜନମ ହେଲା ମୋର୍ ଶାଲୀ। ଭଗବାନଙ୍କର ନାଭି କମଳରୁ ପଦ୍ମ ଜନ୍ମ ହେଇଥିଲା। ପଦ୍ମର ନାଁ ଶ୍ୟାମଳୀ। ଶ୍ୟାମଳୀ। ଶ୍ୟାମଳୀ ବୋଲେ ଶାଲୀ। ସେ ପଦ୍ମର ନାଁ ଶାଲୀ। ହେନ୍ତା କା? ମୋର୍ ଗର୍ଭରୁ ଜନମ ହେଲା ମୋର୍ ଶାଲୀ। ମୋର୍ ଶାଲୀ ଜନମ କଲା ମୋର୍ ଦଦାକେ। ସେ ପଦ୍ମ ପୁଷ୍ପରୁ ଗୁଟେ ପୁତ୍ର ଜନ୍ମ ହେଲା, ତାର୍ ନାଁ ବ୍ରହ୍ମା। ଏ ବା ଗୋ, ହେନ୍ତାଟା କାଁ? ସଖା, ହଁ। ସେ ବ୍ରହ୍ମା ଜନମ କଲେ ଦୁଇଟା ଝି, ରତି ଆର୍ ସରସ୍ୱତୀ। ହଁ। ତାଙ୍କର କଳ୍ପନାରେ ତାଙ୍କର ମୁଖରୁ ଜନ୍ମ କଲେ ସରସ୍ୱତୀକେ, ତାଙ୍କର ଅଙ୍ଗରୁ ଜନ୍ମ କଲେ ରତିକେ। ବା, ଯେନ୍ ଗୁପା ଗୁନ୍ଦରା ହଉଛେ ତ ବୁଲା ମତେ ଝାଡ଼ା ଲାଗଲା। ସଖା, ବିଷ୍ଣୁଙ୍କର ପୁଅ କିଏ? କିଏ? କନ୍ଦର୍ପ। କନ୍ଦର୍ପ। କନ୍ଦର୍ପ ବିବାହ ହେଲା ରତି ଦେବୀକେ। ହଁ। ବିଷ୍ଣୁ ବିବାହ ହେଲା ସରସ୍ୱତୀକେ। ଦେଖ ଯାଉ। ମୋର୍ ଗର୍ଭ ଜନମ ହେଲା ମୋର୍ ଶାଲୀ। ହଁ। ମୋର୍ ଶାଲୀ ଜନମ କଲା ମୋର୍ ବଡ଼ଖା ଦଦାକେ। ଏ ବୁଆ ଗୋ। ମୋର୍ ବଡ଼ଖା ଦଦା ଜନମ କଲା ଦୁଇଟା ଝି। ହଁ, ହେଟା ତ ଲାଗୁଛେ। ତାର୍ ବଡ଼ ଝିକେ ଜନମ କଲା ମୋର୍, ବିହା ହେଲା ମୋର୍ ବଡ଼ ପୁଅ। ତାର୍ ସାନଟାକେ ବିହା, ଏଥିର୍ ଲାଗି ବାପର୍ କନିଆ ଆର୍ ପୁଅର୍ ଶାଲୀ। ଇଟା ନାଇଁ କା? ବୁଆ ଗୋ, ହେଲେ କେତେ ମୁଇଁ ନାଇଁ ଜାନେ ବୁଆ। ସଖା, ଦୂତୀ ଗୋ, ଇ ଜୀବନଟା ମୋର କାହିଁ ନାଇଁ ହେଲା। ଇ ମା, କାଁ ହେଲା ଯେ? ଏ ବୋ। ଗୁବରା କାନ୍ଦୁଛେ ବୁଲି ବୁଲି, ଆର୍ କାଣା କହେବି? ଆରେ କାଁ ବୋଲି ଯିମି ମୁଇଁ ରେ ବାବୁଲୋ, ଆରେ କାଁ ବୋଲି ଯିମି ମୁଇଁ? ଆଗୋ, ରଜା ଘରର ପିଲା, ଧନ ସମ୍ପତ୍ତି ଗୁଡଗୁଡେ ଅଛେ। ହେନ୍ତା ନାଇଁ ରେ ଟୁରି। ହଏ। ଗୁବରାକେ ହସ୍ପିଟାଲକେ ନେଇଥିଲି। ହଏ। ଦେଖଲା, ଚେକ୍ କଲା ନାଡ଼ି ନୁଡ଼ା ଡକ୍ଟର। ଆର୍ ଇଟାକେ କେନ୍ସି ଉଷ କାମ ନାଇଁ ଦେ ବଏଲା। ନାଇଁ ଦେ ବଏଲା। ତାର୍ ମନର ଚିନ୍ତାକେ କିଏ ଦୂର କରି ପାରବା ବୁଝା? ଦୂତୀ ଗୋ, ଠିକ କଥା। ଇ ସବୁ ଜର ଇଞ୍ଜେକ୍ସନ ଦ୍ୱାରା ଛାଡ଼ି ଯାସି ଗୋ। ହଁ? ଚିନ୍ତା ଜରକେ ଯଦି ଇଞ୍ଜେକ୍ସନଟେ କୁଚି ଦେଲ, ହଏ, ହଏ। ଆର୍ ଟିକେ ବଢ଼ି ଯାସି। ବାବୁ କେଡ଼େ ଶୁଖି ଗଲା ନ ରେ ମା, ଏଡ଼େ ନା ହେଇଥିଲା, ଏଡ଼େ ହେଇଗଲା ଲୋ। ହରେ ବେଟା, ଇ ଘା ନି ଶୁଖତା। ହଁ ତ। କେଡ଼େ ଘା ଶୁଖି ଗଲା ନ, ଏଡ଼କି ଘା ଶୁଖି ଗଲା। ହଁ ତ। ଦୂତୀ ଗୋ, ଇ ଜୀବନଟା ମୋର କାହିଁ ନାଇଁ ହେଲା। ଆରେ କାଁ ବୋଲି ଯିମି ମୁଇଁ ଗୋ ଦୂତୀ, କାଁ ବୋଲି ଯିମି ମୁଇଁ? ଏ ମା, କେନ୍ତା ଲାଗୁଛେ ଯେ ଖାଲି କାଁ ବୋଲି ଯିମି ବୋଲଛ? ଏ ଯମୁନା କୂଳରେ ଦେଖିଦେଲା ବେଲୁ। ହଏ। ଯମୁନା କୂଳରେ ଦେଖିଦେଲା ବେଲୁ, ଦେଖିଦେଲା ବେଲୁ, ଦେଖିଦେଲା ବେଲୁ। ଆଗୋ, କାଣା ଦେଖଲ ପିଲା? ଦୂତୀ ଗୋ। ହଏ। ମତେ ଝୁମୁରା ଲାଗୁଛେ ନାହିଁ, ମତେ ଝୁମୁରା ଲାଗୁଛେ ନାହିଁ ଗୋ ଦୂତୀ, ଆର୍ କାଁ ବୋଲି ଯିମି ମୁଇଁ। ମତେ ଝୁମୁରା ଲାଗୁଛେ ନାହିଁ ଗୋ ଦୂତୀ, ଆର୍ କାଁ ବୋଲି ଯିମି ମୁଇଁ। ଦୂତୀ ଗୋ। ଆରେ ଦେଖି ତାର ରୂପ ଯୌବନ ଗୋ, ନାଇଁ ବୁଝୁଛେ ମୋର ମନ। ଦେଖି ତାର ରୂପ ଯୌବନ ଗୋ, ନାଇଁ ବୁଝୁଛେ ମୋର ମନ। କେନ୍ତା ଗାଲି ସବୁର ମୁହିଁ ଗୋ, କଥା ତାର ହତି ଗେଲ୍ହେଇ। କେନ୍ତା ଗାଲି ସବୁର ମୁହିଁ ଗୋ, କଥା ତାର ହତି ଗେଲ୍ହେଇ। ଚନ୍ଦନ ଲିପଷ୍ଟିକ ଲାଲ ଦିଶୁଅଛେ, ଲାଲ ଦିଶୁଅଛେ, ଲାଲ ଦିଶୁଅଛେ। କାଁ ବୋଲୁଛ? ଆଗୋ। ହଁ? ଗୋପପୁରେ ତ ମନୁଆ ଡେଙ୍ଗ କେହି ନି ନ ଗୋ। ମନୁଆ ଡେଙ୍ଗ କେହି ନି ନ ପିଲା। ନାଇଁ ହେଇଥିବା ଯେ। ନାଇଁ, 3.75 ହାତ ହେଇଥିବୁ ରେ ମା। ଆଗୋ, ଗୋପପୁରେ ମୁଇଁ ନ ଖାଲି ଡେଙ୍ଗ ଅଛେ। ତୁଇ ନ। ଅଛେ ଆର୍ ଜଣେ। ଲିପଷ୍ଟିକ ଡେଙ୍ଗ ଡାହାଲି। ଆର୍ କାଁ? ଦୂତୀ ଗୋ। ଯେତେବେଲେ ଦେଖିଦେଲି ମୋର ମାଇକେ ସେ ଯମୁନା କୂଳରେ, ମତେ କେନ୍ତା ଲାଗଲା ଜାନିଛ? କେନ୍ତା ଲାଗଲା ଗୋ? ଏ ଦେଖି ଚିହ୍ନି ନାଇଁ ପାରିଲି ମୁଇଁ ଗୋ।